ତମେ ଶେଖର କହୁଛ ତ? ହଁ, ହଏ। अभी मजा आएगा ना भिड़ू। ବିଷ୍ ଖାଇଦେଲେ କେନ୍ତା ହେବା କହ ତ? ତମେ ଇଟା ମକେ ମରାବ ବୁଆ ସହି ସଜି। ଦେଖ ନ, ମୁଇଁ କେଁ ଜାନବା ନି କିଛି ନ, ବିଷ୍ ଖାଇଦେମି ବୋଲଛେ ଇଟା ମୁଇଁ କେଁ, ତମେ ମରିଦେବ, ମକେ ଫସେଇ ଦେବ ଇଟା ସହି ସଜି ବୁଆ। ଆରେ ଦାଦା ଶୁନ, ମୁଇଁ ତମକେ ବହୁତ ଭଲ ପାଏସି। ଇ ବୁଆ ଦାଦା ବୋଲତା, ଭଲ ନି ବୋଲତ ତମେ ଇଟା। ମା, ଟୁକେଲ ଟୁକୁନି କଥା ଲାଗି ତ ହସୁଛେ ତମେ ବୁଆ। Oh my God! ମୁଇଁ ଇଟା ପହଲାରୁ କଥା ହଉଛେ ଟୁକେଲ ସାଙ୍ଗେ ବୁଆ, ମୋ ଛାତି ଧକ୍ ଧକ୍ କରୁଛେ। ଖୁବ୍ ବିହା ହେବାର କଥା କହିଲେ ତମେ ହେନ୍ତା କହେବ ବୋଲି ମୁଇଁ ଜାନି ନି ଥି। ନାଇଁ, ନାଇଁ, ମୁଇଁ ରଖୁଛେ ନା, ତମେ ନେଲା ନେଲା କଥା ମାନେ କହି ଦଉଛେ, ଇଟା ବୁଆ ବିଷ୍ ଖାଇଦେମି ବୋଲେ, କେଁ ରଖିଦେମି ବୋଲଛେ, ତମେ ବୁଡ଼େଇ ଦେବ ଇଟା ମକେ। ହେ ଭାଇ ମାନେ, ତମେ ମାନେ କେନ୍ତା ଅଛ? I Hope ତମେ ମାନେ ଭଲ୍ ଥିବ। ଆର୍ ମୁଇଁ ବହୁତ ଦିନୁ କଲ୍ ପ୍ରାଙ୍କ କାହାକେ ନାଇଁ କରବାର୍। ଆର୍ ଆଜି ମୁଇଁ କରମି ଶେଖରକେ କଲ୍ ପ୍ରାଙ୍କ, ଯେନ୍ଟା କି ତମେ ମାନେ ଜାନିଥିବ ଶେଖରକେ ଗୁଟେ ରୋଷ୍ଟର ଏ। ବାବୁ କିଏ ଯେ ଜାନିଛନ, ତମେ ମାନେ ଭଲସେ ଜାନିଥିବ ତାହାକେ, ଯେନ୍ଟା ଏକ୍ସଆର୍ ଜିତୁ ସେ ଖାଲି ରୋଷ୍ଟ କରସନ୍। ଆର୍ ଅଛନ୍ ଠୁଲ୍ଲୁ ବାବା, ଯେନ୍ଟା କି ସେମାନେ ରୋଷ୍ଟର କରସନ୍ ଆର୍ ବଢ଼ିଆ ବଢ଼ିଆ ଭିଡ଼ିଓ ବନାସନ୍। ତାକର୍ ନାଁ ଶେଖର ଏ। ଆରୁ ମୁଇଁ ତାହାକେ କଲ୍ ପ୍ରାଙ୍କ କରମି, ତ ଏଣ୍ଡ ତକ୍ ଦେଖବାର୍ଟା ନି ଭୁଲବ। ପଟାମା ବୋ, ଓ ତାହାକେ ପଟାମା ବୋଲି ଆର୍ ଟିକେ କଥା ଲାଗ୍ମା। ତ ଟପିକ୍ଟା ହେଟା ଅଛେ, ଆର୍ ବହୁତ ମଜା ଲାଗ୍ବା ଇ ଭିଡ଼ିଓ ଥି ମୋର୍ ଆଶା। ଆର୍ ଯେନ୍ ମାନେ ବି ପହେଲା ଦେଖୁଛ, ମୋରଟା ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଆରୁ ବେଲ୍ ଆଇକନ୍ ଭୁଲବାଟା ଟିକେ ଦବାଟା ନି ଭୁଲବ। ତ ଚାଲ ଷ୍ଟାର୍ଟ କର୍ମା ଶେଖରକେ କଲ୍ କରି କରି। ତ କଲ୍ କର୍ମା ଚାଲ, ଆର୍ ପଟାମା ନିଛାଣୁ। ହ୍ୟାଲୋ। ହ୍ୟାଲୋ। ହଁ। କେନ୍କେ ଲାଗିଛେ? ହେ, ତମେ କେନ୍ ଯେ? କେନ୍କେ ଲାଗିଛେ ଯେ କହ ତ? ହେ, ତମେ କି ଯେ? ତମେ ଶେଖର କହୁଛ ତ? ହଁ, ହଏ। ବିଗ୍ ଫ୍ୟାନ୍ ଦାଦା। ହେ, କେନ୍ ଅଛ ତମେ? ମୁଇଁ ଟିଲାଗଡ଼ରୁ କହୁଥିନି। ହେ, ହେନ୍ତା କେଁ? ହଏ। ଏ ନମ୍ବର ମୋର୍ କେନୁ ପାଇଲ? ତମର୍ ନମ୍ବର ଏନ୍ତା ପାଇଛେଁ ଗୁଟେ ଠାନୁ, କହି ତ ନି ପାରେ। କେନ୍ତା? ସେଟା ଶୁନ, ମୁଇଁ ତମକେ କଥା ଗୁଟେ କହି ବୋଲଛେଁ। ବିନ୍ଦାସ କହ ପୁରା। ବିନ୍ଦାସ କହେମି? ହଏ, କହ। ମା, ଟୁକେଲ ଟୁକୁନି କଥା ଲାଗି ତ ହସୁଛେ ତମେ ବୁଆ। Oh my God! ଏ, ତମେ କହ, କାଣା କଥା କହେବ ଯେ ଆରୁ? ଦାଦା, ମୁଇଁ ତ, ଦାଦା, ହ୍ୟାଲୋ। ହ୍ୟାଲୋ। ଆହୋ ଦାଦା, ମୁଇଁ ତମକେ ଭଲ୍ ପାଏସି ବୋଲୁଛେଁ। ଏ ବୁଆ ଗୋ। ଦାଦା ବୋଲତାର ଭଲ୍ ପାଏବ କଥା ବୁଡ଼େଇ ଦେବ। କାଇଁ ହେବା ଯେ, ଚଲାବ କି ନି କହ ତ? ନାଇଁ ହେଇପାରେ। ବୁଆ, କେନ୍ତା? ହାଁ? ତମେ ତ ଇନଷ୍ଟାଗ୍ରାମ ଥି ତମେ ସ୍କୁଟି ଗାଡ଼ି ନେ ତମେ ରାଇଡ୍ କରି ଯାବା କେଁ? ସେ ଯେନ୍ କଥା ନି କହୁଛେ, ଆମକେ ନି କହେବ ଏନ୍ତା, ବାବା କି ପରି ହେନୁ ଯେ କାଁ ହେଲା କହ ତ? କାଁ କଥା କହେମି ତମକେ? ସେ ଗାଡ଼ି ତ ଚଲେଇ ଜାନିଥିବୁ ଆମେ, ତମେ ଏନ୍ତା କହିଦେବ କେଁ କହ? ଗାଡ଼ି ଚଲେଇ ଜାନଛ କି ନି କରି ମଗରମଚ୍ଛ ମାନେ ଜୁଝି ଯାଉଛୁ। ଆଉ ଶୁନ, I love you. ଏ ବୁଆ, ହେନ୍ତି କଥା ନାଇଁ କହବ ମକେ ବୁଆ। କେନ୍ ହେଲା ଯେ? ତମେ ତ ନି ପଟ, ମୁଇଁ ଜାନୁଛେଁ ଆକ୍ଚୁଆଲି, ପଟଉଛେଁ ଯେ କାଁ ହେଲା? କେନ୍ତା ବୋଇଲେ, ମୁଇଁ ବୋଇଲେ ହାଳ ପିଲା, ମୁଇଁ ଟିକେ ପାଗଳ, ଏ କଥା କହେମି ତମକେ, ଆର୍ ମକେ ହେନ୍ତି କଥା ନି କହବ। ମୁଇଁ ତମର ଭିଡ଼ିଓ ମାନେ ଦେଖସି ଯେ ତମେ ସିଙ୍ଗଲ ଥିବ ବୋଲଥିନି, ତମେ ଡବଲ ଅଛେ ବୋଲ। ଶଳା ଏଡ଼େ ଅନ୍ୟାୟକାରୀ ପଦାର୍ଥ ଅଛନ୍ ଯେ, ଓହୋ ହୋ ହୋ। ଡବଲ କେଁ? ମୁଇଁ ତ ଫାଇବଲ ଅଛେ। ଏ, ତମେ କାହାକେ ଲଭ୍ କରୁଛ ବୋଇଲେ ନି କରୁଥିବ, ମତେ ଯାହା ଲାଗୁଛେ, ମତେ ଛାଡ଼ି କରି କେନ୍ ହେଲେ କରବ? ଏ ବୁଆ, ତମେ କେନ୍ତା କଥା କହୁଛ ଇଟା? ତମେ ତ ଇଟା ଖରା ମାସେ ବର୍ଷା କରିଦେଉଛ। ହଏ, ଆମର୍ ଆଡ଼େ ହେଲା ହୋ ବର୍ଷା, ରାତି ହେଲା, ମୋର୍ ସେ କାଁ ବୋଲସନ୍ ଯେ ସାର୍ଟ ପେଣ୍ଟ ନୁ ସବୁ ଉଡ଼ି ନି ଗଲା। ହେ। ଆର୍ ପେଲ ନି ପିନ୍ଧ ସାର୍ଟ ପେଣ୍ଟ? ନି ପିନ୍ଧ, ତମେ ସାରେ ଘିନି ଦେବ ହେ। ସାରେ କେ, ମୋର୍ ଫ୍ୟାନ୍ ଫଲୋଇଂ ମାନକେ ମୁଇଁ ତ ଦୁକାନ ଖୋଲି ଦେଇଛେଁ, ତମେ ସାରେ କଥା କହେସ। ଏ ମାଗୋ। ସେନେ ହଁ ବୋଲବୁ କି ନି କହ, ମୁଇଁ ମୋର୍ ମା ବାପା ବି କହି ଦେଖମି, ହଁ ବୋଲବି ବୋଇଲେ। ନି, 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 ନି। ଏ, ମୋର୍ ନମ୍ବର କେନ୍ତା ପାଇଲ ତମେ, ହେ କଥାଟା କୁହ ତ। ମୁଇଁ ତ ନମ୍ବର କାହାକେ ଦେବାର୍ ବି ନି, ତମେ ବୁଲେଇ ଦେବ। କେନ୍ ଦେଲା ତମକେ ନମ୍ବର, କୁହ ତ ପରେ। ଦେଖ, ମୁଇଁ କହୁଥିଲି କି ନି, ତମେ ଟୁକେଲ୍ ମାନକେ ନମ୍ବର ନି ଦିଅ, ମୁଇଁ ପାଇଛେଁ ବୋଇଲେ, ମୁଇଁ ତମକେ ଭଲ୍ ପାଏସି ବୋଲି ପାଇଛେଁ ସୁନା। ଏ ଏନ୍ତି କଥା ନାଇଁ କହ, ଇଟା କେଁ ବୋଲବେ ଲୋକ୍ ଦେଖିଲେ ଭିଡିଓ। ନମ୍ବର କେନ୍ ଦେଲା କହ ତ ପରେ, ଆକ୍ଚୁଆଲି ମୁଇଁ ନମ୍ବର କାହାକେ ଦେବାର କେ ନାଇଁ ଜାନ ତୁମର, ଇଟା ନମ୍ବର ପ୍ରାଇଭେଟ ବାଲା ହେ। କିଏ ତୁମକେ ଦେଲା ନମ୍ବର? ହଁ, ସେନେ ବାବୁ ଗୁଟେ ଦେଲା ମତେ। କେନ୍ ବାବୁ? କାହାକରି ବାବୁ ଇଟା? କାହାକରି ବାବୁ ବୋଇଲେ ଦିବାକର। ଦିବାକର? ଦିବାକର ବୋଲଛେ। କାଁ ବୋଇଲ? ଦିବାକର ଦେଲା ବୋଲଛେ ନମ୍ବର ତମରଟା। ଏ ଭାଇ, ଦିବାକର କିନ୍ ହେ? ତୁମେ ନି ଜାନଲ କେଁ? ନାଇଁ ଜାନି, ଦିବାକର ନମ୍ବର ଦେବ ମକେ? ସେଟା ସୁନ, ହଁ କି ନାଇଁ? ମୁଇଁ ନାଇଁ ଜାନେ ବୁଆ, ଏନ୍ତିଟା ମାନେ। बंद करो, हाथ जोड़ के मैं मोदी साहब से गुजारिश करता हूँ। ବୁଆ, ତମେ ଇନଷ୍ଟାଗ୍ରାମ ତେ ଏତେ ଫଲୋୱର ରଖିଛ ଯେ ଏତେ ଆଟିଟ୍ୟୁଡ ଦେଖାବ କେଁ? ମୁଇଁ ପଟି ଯାଉନି କେଁ ହୋ? ଫଲୋୱର କେ ଖାଇବ କେଁ ତମେ? ମୋର୍ ଫଲୋୱର କ୍ୟା କରବ ତମେ? କିଛି ନି କରେ ଯେ। ଆଉ ସୁନ। ଫଲୋୱର କେ କ୍ୟା କରେଗି? ହଁ, ଏ ସୁନ, ସେ ତମେ ବହୁତ କ୍ୟୁଟ୍ ଦିଶୁଛ କି ନି, ହେଥିର୍ ଲାଗି କହୁଛେଁ। କ୍ୟୁଟ୍ କେନ୍ତା ଦିଶି ମୁଇଁ? କିଏ କହିଲା ନି ଦିଶୁ? ତମେ ତ ଦିଶୁଛ ୟାର, ଏତେ ଇଗ୍ନୋର ହେଥିର୍ ଲାଗି ତ କରୁଛ। ହଁ, ଇଗ୍ନୋର ନାଇଁ କରବାର ଯେ, ବୋଲେ हम वैसा लड़का नहीं है ना हम। ଓ, ଡାଇରେକ୍ଟ ବିହା ହବ ନ, ଲଭ୍ ନି କର ତ? ହଁ, ୟେସ୍, ୟେସ୍। ସେନେ ମୁଇଁ ମୋର୍ ମା ବାବାକେ କହେମି ବୁଆ ସେନେ। ତମେ କହିଲେ କେଁ ହେବା ଯେ, ମୁଇଁ ତ ଏଇଟା ଦୁନିଆ ଛାଡ଼ିକି ପଲେଇ ଯିମି ବୁଆ। ହୋ, ହେନ୍ତା ନି କହେବ, ମତେ ଭଲ୍ ନି ଲାଗେ। ହେଁ? ଭଲ୍ ନି ଲାଗେ। ମୁଇଁ ଇଟା ପହଲାରୁ କଥା ହଉଛେ, ଟୁକି ଲୋକ୍ ସାଙ୍ଗେ ବୁଆ, ମୋ ଛାତି ଧକ୍ ଧକ୍ କରୁଛେ। ବା, ତମକେ ଛାତି ଧକ୍ ଧକ୍ କରୁଛେ, ସିଙ୍ଗଲ ଅଛ ବୋଲସ, ଦୁଇ ଦୁଇଟା ପଟେଇ ଦଉଛ। ହେଁ, ଆକ୍ଚୁଆଲି ଦିବାକର କିଏ ନାଇଁ ତମକେ ନମ୍ବର ଦେଲା ଯେ, ଦିବାକର କି ସେବାକର କି ଫକୀର ଯେ? ଏଟା ବାବୁ ଗୁଟେ ବଇନି ଯେ ଗୋ ତମକେ, ତମ ଘରକେ ଯିବା ପୁତା ବୋଲସନ୍ ଯେ। କେନ୍ ବାବୁ, କାହା କରି ବାବୁ, କେନ୍ତା କରି ବାବୁ ହେଲା ହେ? ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। ବୋଇଲେ କେନ୍ ଲୋନ୍ ବେଲା ମୁଇଁ ତାର୍ ନମ୍ବର ଟିକେ ସେଣ୍ଡ କରବ, ମୁଇଁ ତାକେ କଥାବାର୍ତ୍ତା ହେବାକେ ପଡ଼ବା ବୋଇଲେ। ଜାଣୁଛ ମୋର୍ ଭିଡିଓ ମାନେ କେନ୍ ପ୍ରକାର ଆଏସି ଯେ, ମୋ ଘରକେ ନି ଏବେ ନାଇଁ ପିଟି ବୁଆ, ନମ୍ବର ଏମିତି ଭାଇରାଲ କରବା ବୋଇଲେ। ହଁ। ସୁନ, ସୁନ, ହ୍ୟାଲୋ। ହଁ। ମୁଇଁ ତ ତମକେ କାଁ ବୋଲମି ଯେ କହି ନି ପାରେ। ଦାଦା, ସୁନ, ମୁଇଁ ତମକେ ବହୁତ ଭଲ ପାଏସି। ଏ ବୋ ଦାଦା ବୋଲତା, ବୋଲତେ ନି ବୋଲତ ତମେ ଏଇଟା। ସତେ? ତମେ କହୁଛ। ସତେ ଦାଦା, ମୁଇଁ ତମକେ ବହୁତ ଭଲ ପାଏସି ଦିଲରୁ। ଆର୍ ଦାଦା ବୋଲଛେ, ଏ ବୁଆ ଗୋ, ତମେ ବୁଡ଼େଇ ଦେବ ଏଇଟା। ଆହ, ଏ ସେ, ତମେ ତ ମ୍ୟାରେଜ୍ କରମୁ ଡାଇରେକ୍ଟ ବୋଲଛ, କେନ୍ତା କରମା ସେ କହ? ହେଁ? କେନ୍ତା କରମା? ମ୍ୟାରେଜ୍ କଲେ କମୁ ଯାବ ଭୁଜି କି। ମାଂସ ଦେମୁ ଚାର୍ ଚାର୍ ଦନା ଖାଇବ ଆର୍ ଯିବ ପଛେ, ଇ କଥା ନି କହ। ଖୋ, ବିହା ହେବାର କଥା କହିଲେ ତମେ ହେନ୍ତା କହେବ ବୋଲି ମୁଇଁ ଜାନି ନି ଥି। ଏ, ଜାନି ନି ଥି ବୋଲେ ଜାନି ଗଲେ। ତମେ ଅଲଗା ଟୁକେଲ୍ କେ ଲଭ୍ କରସ ବୋଲେ ମୁଇଁ ବି ଜାନି ନି ଥି, ସତ୍ କହି ବୋଇଲେ। ଏ ଭାଇ, ମୁଇଁ ନି ସେ ଏନ୍ତିଟା, ଏଇଟା ଲୋକ୍ ଇଟା କାଁ ବୋଲବେ? ତମେ ବୁଡ଼େଇ ଦେବ, ଏଇ କଥା ନି କହବ, ଶୁନଲେ କାଁ ବୋଲବେ ଲୋକ୍ ମାନେ? ଯା ବୋଲୁନ୍, ଲେକିନ୍ ମତେ ତ ଧୋକା ଦେବ ବୋଲେ ଲାଗୁଛି, ଛାଣି କରି ଦେଉଛ। ଇ ତମେ ଏଇଟା କେନ୍ ପଟା ଟିଟଲାଗଡ଼ ପରେ କହ ତ? ଟିଟଲାଗଡ଼ ବୋଇଲେ ତମେ ତ ଜାନିଥିବ ନ, ହେଟା ତ ପଡ଼ା ଗୁଟେ ନିସି, ବହୁତ ବଡ଼ ଗାଁ ବୋଇଲେ ଆମେ ଟିଟଲାଗଡ଼ କହେସୁଁ ନ। ସେ ଟିଟଲାଗଡ଼ର ପଡ଼ା ତ ଥିବା। ହଁ, ଦେଖ, କହିଦେଲେ ଆମର୍ ବୁଏନ୍ ମାନକେ ଲେଞ୍ଜ ମାରେ ତ। ରେ, ତମେ ନେଲା କଥା ମାନେ କହି ଦେଉଛ, କେଁ କଥା ଯେ ବୁଆ? ଆହୋ, ସୁନ, ହ୍ୟାଲୋ। ହଁ। ସତେ ଲଭ୍ କରସି ହୋ ଦା, ମୁଇଁ ତମକେ କେନ୍ତା କରମି ଭୁଲମି? ତମକେ ମୁଇଁ କହିଦେମି ପଛେ ଆମର ଭିଡିଓ କି ତମେ ଇ କଥା ନାଇଁ କହ ମକେ ୟାର। ବାନ୍ତି ଲାଗ୍ସି ମକେ ଏନ୍ତି କଥା ମାନେ ଶୁନଲେ। ମତେ ଦେଖିଲେ ବି ବାନ୍ତି ଲାଗୁଥିବା ତମକେ, ମୁଇଁ ଏତେ ବଡ଼ ଟୁକେଲ୍ ଗୁଟେ। ତମକେ ତମେ ଦେଖବାର୍ ନି ଦେଲେ କେନ୍ତା ବାନ୍ତି ଲାଗ୍ବା? ପଟବ କି ନି କହ? ଠିକ୍ କରସ। ଆଉ ଇ କଥା ନି କହବ ମକେ। ପଟବ କି ନି ସେଟା କହ? ହେଁ? ପଟବ କି ନି? ନି ବୁଆ ନି ବୋଲ, ମୁଇଁ ତମର କାଜି ଦେଖ। ହଁ। ହାତ କାଟି ଦେମି। ନି କାଟି ହବା, କେଁ ହଉଛ ତମେ? ସୁଖର ଜୀବନ କେ ପିତା ଲାଗୁଛେ କେଁ? ବିଷ ଖାଇଦେଲେ କେନ୍ତା ହବା କହ ତ? ତମେ ଇଟା ମକେ ମରାବ ବୁଆ ସହି ସହି ଦେଖ ନ, ମୁଇଁ କେଁ ଜାନବା ନି କିଛି ନ, ବିଷ ଖାଇଦେମି ବୋଲଛେ ଇଟା ମୁଇଁ କେଁ, ତମେ ମରିଦବ, ମକେ ଫସେଇ ଦବ ଇଟା ସହି ସହି ବୁଆ। ବୁଆ। ତମେ ଇଟା ନେଲା ନେଲା କଥା ନି କହ, ମୁଇଁ ଦେଖ ଏନ୍ତି କଲ୍ କାଟିଦେବି। ତମେ କିଏ ଯେ ଇଟା ବୋଲି ତମେ କହ, ତମେ ସେ ନମ୍ବର ଦେବ ପାରେ, ତାର ନମ୍ବର ବାରେ ବତାଅ ତ ମକେ। ସତେ ଯଦି ନି ବଏଲ, ତମେ ପଟଲ କି ନି ପଟଲ, ଲେକିନ୍ ବିଷ ଖାଇଦେମି, ସତ୍ କହିଦେଉଛେଁ। ଯଦି ତମେ ଆର୍ ମୁଇଁ କଥା କଲ୍ ହେଲେ ମୁଇଁ ଇଟା ଫେଭିକଲ୍ ଖାଇଦେମି ଆର୍ ମରିଯିମି। କେଁ କେଁ ନେଲା କଥା ମାନେ କହେସ ଯେ ମା, ମୁଇଁ କିନା ମରିଯିବା ଟା ସହଜି ଲୋକ୍ ବାବୁ। ସହଜି ଲୋକ୍ କେ ମୋର୍ ଘଏତା ଲୋକ୍ ହେ ତମେ। କାଏଁ ଯେ ସହଜି ଲୋକ୍ କହୁଛ? ହେଁ? ସହଜି ଲୋକ୍ କାଏଁ ଯେ କହୁଛ? ସହଜି ଲୋକ୍ ତ ନା ମୁଇଁ ଆର୍ କେଁ? ତମେ ସେଟା ନି ପଟ ବୋଲ। ତମେ ତ ମୋର୍ ଦେଖବା ନି କି ଜାନବା ନି, ତମେ କେଁ କଲେ, ତମେ ମୋର୍ ବୁହେନ୍ ହେ। ବୁହେନ୍ ବୋଲବ ମତେ? ଏ ନନା ବୋଲମି ହେ? ନନା ବୋଇଲେ ମୁଇଁ ଟୁକେଲ୍ ହେଲେ କେନୁ ଦେମି ହୋ, ବିହା ହେଲେ ତ। ତମକେ ବିହା ହେମି ଆରୁ। ମୁଇଁ ବାବାଜୀ ହେ। କେନ୍ ଗାଁର ବାବା ତମେ? ମୁଇଁ ନୂଆପଡ଼ା। ନୂଆପଡ଼ାର? ହଏ। ସେଟା ତମେ ଆର୍ ଗୁଟେ ବାବା ରଖ, ଆର୍ ତମର୍ ବିହା ମତେ ମୋର୍ ସାଙ୍ଗେ କରେ ହଁ। ଇଏ ବା, ନି ପାରେ, ଯେନ୍ଟା ପାରେ ଦକ୍ଷିଣା କାଣା, ଇଟା ନି ଯାଇଛେ ନା ମୁଇଁ। ପଇତା ପିନ୍ଧି ଦେଇଛେ ଆର୍ କେନେ ନି ଖୁଲି ପାରେ ମୁଇଁ। ଏ ହୋ, ମୁଇଁ ଯେ କାଣା ଗାଧି ଗଲେ ମୁଇଁ ସାର୍ଟ ପେଣ୍ଟ ଖୁଲସି, ତମେ ଗୁଟେ ପଇତା ଗଲେ ଖୁଲି ନି ପାର। ଇଟା ସବୁ କିଛି ହେଇକରି କରାହେଇଛେ ନା, ଇଟା ନି ଏବେ ସାର୍ଟ ପେଣ୍ଟ ଖୁଲଲା ବା, ଇଟା ନି ଶିଖିନି। गरम करके मैं इसमें डालो। ତମର୍ ନାଁ କେନା ଯେ? फ्लास्को में। ରଶ୍ମି। ହେଁ? ରଶ୍ମିତା ବୋଲଛେ। ରଶ୍ମି? ହଏ। ବୁଆ, କଡ଼ା କଡ଼ା ନାଁ ମାନେ ରଖିଛେ ବୁଆକୁ। ତମକେ ମୁଇଁ କହୁଛେଁ କେଁ ଯେ ହେ ନାଁ ବୋଲି କରି। ହେଁ? ଠିକ୍ ଅଛି, ତମେ ତ ଜାନି ନି ପାରନି କି ଯେ ବୋଲେ କେଁ କଥା କହେସ, ମୁଇଁ ବୁଡ଼ି ଯିମି, ତମେ ଆର୍ ନି କହନି କଥା। ସେ ଇ ନମ୍ବର କିନ୍ ଦେଲା, ତାର୍ ନମ୍ବର ବାରେ ମତେ ବତାବ, ତାକେ ମୁଇଁ ଟିକେ କଥାବାର୍ତ୍ତା ହେମି ବୋଲେ ନମ୍ବର ଦେବାର ନି ଶିଖିନି। ଜାନୁଛ ତ ଦୁନିଆ କେନ୍ତା ହେଇଗଲା ନା। ଆଗେ ଗୋଲ ଥିଲା, ଏବେ ତ୍ରିଭୁଜ ବନିଗଲା ନା ବୁଆ। ହଁ, ସେନେ କେନ୍ତା କରବ ସେ? ହେଁ? କେନ୍ତା ଆଡ଼େ କରମୁ? ସେଟା ହଁ ବୋଲବ କି ନାଇଁ କହ ତମେ? ନାଇଁ, ନାଇଁ, ମୁଇଁ ରଖୁଛେ, ମୁଇଁ କାମ ଧନ୍ଦା ମୋର ଚାଲୁଛେ, ଆକ୍ଚୁଆଲି ଯେନ୍ ଭିଡିଓ ଗୁଟେ ବି ପୋଷ୍ଟ କରୁଛେ, ଏଡିଟ୍ ଗୁଟେ କରମି, ଆର୍ କାମ ଧନ୍ଦା କରି ଯିବାର, ଠିକ୍ ଅଛେ, ମୁଇଁ ରଖୁଛେ ହେଲା, ତମେ ଯିବି ଆଉ। ଏ, ରହ, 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 ରହ। ହେଁ? ନାଇଁ, ନାଇଁ, ମୁଇଁ ରଖୁଛେ ନା, ତମେ ନେଲା ନେଲା କଥା ମାନେ କହି ଦେଇଛେ, ଇଟା ବୁଆ ବିଷ ଖାଇଦେମି ବୋଲଛେ, କେଁ ରଖିଦେମି ବୋଲଛେ, ତମେ ବୁଡ଼େଇ ଦବ ଇଟା ମକେ। ତମେ ଭିଡିଓ ଦେଖସ, ଠିକ୍ କରସ। ହଁ। ହ୍ୟାଲୋ? ରଖୁଛେ ମୁଇଁ। ହଁ। ପଛେ କଲ୍ କରିମି ତମକେ। ନାଇଁ, ନାଇଁ ବୁଆ, ଦରକାର ନାଇଁ ନା ବୁଆ। ତମେ ମୋ ଇନଷ୍ଟାଗ୍ରାମ ରେ କମେଣ୍ଟ ଫମେଣ୍ଟ, ଲାଇକ୍ ଫାଇକ୍ ଦେବ, ଆର୍ ଏନ୍ତି କଥା ଇ କଲ୍ ଫଲ୍ ନାଇଁ କରବ ନା। ହଁ, ହଁ। ରଖୁଛେଁ।